ମକର ମୋର୍ ଗଲାର୍ ମାଳିରେ ଗଜରା ହାର, ମକର ମୋର୍ ଗଜରା ହାର। ଆ ନିଶା ରାତି କାଏଁ ହେଲା ଯେ ଆଛ ମକର। ମିତା ମାର୍ଶାଲ ଲୋ, କାଁ ହେଲା? ନି ଆସନ କେଁ ନାଗ ମାମୁଁ? ମାର୍ଶାଲ ଘରକେ ମାର୍ଶାଲ ମାନେ ଆଇଲେ, ଦିନ ବେଲିଆ ନି ଆସି କରି ରାତ ବେଲା ଆସ। ତ ଏଇଟା ମୋର୍ ମାର୍ଶାଲ ଭାଇ। ଫୁରସତ ନାଇଁ, ଫୁରସତ ନାଇଁ। ଭାଇ, ରାତ ବେଲିଆ କେନ୍ତା ସେ ଫୁରସତ ହେଲା ଆଇଲ? ହଁ, ତା କା? ଆଉ ତମେ ଯେ? ଗୁଟେ ନେ, ମତେ ଲାଗି ତ ନେଟୱାର୍କ ବାହାରେ ବତାସି। ମାମୁଁ ଗୋ। ଆରେ ମକର ମୋର୍ ଗଲାର୍ ମାଳିରେ ଗଜରା ହାର, ମକର ମୋର୍ ଗଜରା ହାର। ନିଶା ରାତି କାଏଁ ହେଲା ଯେ ଆଛ ମକର। ନିଶା ରାତି କାଏଁ ହେଲା ଯେ ଆଛ ମକର। ତାସା ବାଲାଟା ହଉଛେ ତାର୍। ହେନ୍ତା କା? ହେତାର୍ ବି ଗୁଟେ ଟେନସନ୍ ଥିସି ଭାଇ। ହେତାର୍ ବି ଜୀବନ ଗୁଟେ ଅଛେ ବୋ। ହେ ବେଲେ ମାମୁଁ ଗୋ, ଆ ଲାଲ ଗଲ ଗଲ ପାତଲ ଘଟାରେ ଝରିଆ ପତର କେରେ। ତମର କଥା ସୋର୍ କଲେ ମକର ଆଖିର୍ ପାଏନ୍ ମୋର୍ ଝରେ। ମତେ ଆଗଲି କଥା ଖେତ୍ ଲାଗ୍ସି ଗୋ ମା। ତୁମର କଥାକେ ତ ସୋର୍ କରସି ମୁଇଁ ସଦାବେଲେ। ମୋର୍ ମକରକେ ବି। ହେ। ହେ, ହେ। ଆରେ ନା ଗୋ, ସେ ମୋର୍ ମକରର୍ କାଛିକେ କେନ୍ତା ଫଟେଇ ଦିଅ। ହଏ, ଫଟେଇ ଦେବ ଇଟା। ଆର୍ ତୁମକେ କେନ୍ତା ଆମର୍ ନିନି ନିଅନ୍ ଆରେ ପୁଆଲ ଗୁର୍ଦାନେ ଜେକେଇ ଦିଅ। ତାରା ଗାସା। ବୁଡ଼ବୁଡ଼ି ନେ ହାତୁ ଜକା ଆରୁ। ହେ ବେଲେ ମାମୁଁ ଗୋ, ଆ ଲାଲ ଗଲ ଗଲ ପାତଲ ଘଟାରେ ଧନିଆ ପତର କେରେ। ତମର କଥା ସୋର୍ କଲେ ମକର ମୋର୍ ଆଖିର୍ ପାଏନ୍ ମୋର୍ ଝରେ। ନିଶା ରାତି ଆଇସୁ ଦୁତି ମତେ ଲାଗୁଛେ ଡର, ମକର ମୋର୍ ଲାଗୁଛେ ଡର। ନିଶା ରାତି କାଏଁ ହେଲା ଯେ ଆଇଛ ମକର। ମାମୁଁ ଗୋ, ଆରେ ଆଇଲ ଗଲ ବନେ କଲ, ହୟ ହସ ମକଟା। ଆଇଲ ଗଲ ବନେ କଲ, ହୟ ହସ ମକଟା। କାଇଁ ଆସିଛ ନାଇଁ କହୁଛ, କରୁଛ ହଟ ହଟ। କହ ବେଲେ କାହା ଲାଗି କହୁଛ? ହାଏ, ହରବର ହେଲେ ନାଇଁ ହୁଏ ନା ଗୋ ମାମୁଁ। ସତେ ଗୋ ମା, ମତେ ଡର ଲାଗ୍ସି। ଚିରେ ଗାସା। ମାମୁଁ ଗୋ, ତୁମର କଥାକେ ତ ଯେନ୍ତା ଲାଗ୍ସି ଜାନେ କହ। ଆରେ ଆଇଲ ଗଲ ବନେ କଲ, ହୟ ହସ ମକଟା, ହୟ ହସ ମକଟା। କାଇଁ ଆସିଛ ନାଇଁ କହୁଛ, କରୁଛ ହଟ ହଟା। ଗୀତେ କହଇ ରସିକ ମହଦାନେ ଘର। ଗୀତେ କହଇ ରସିକ ମହଦାନେ ଘର। ନିଶା ରାତି କାଏଁ ହେଲା ଯେ ଆଇଛ ମକର। ନିଶା ରାତି କାଏଁ ହେଲା। ଯେ ଆଛମ କର। ତୁମେ କାଏଁ ଆଇସ? କେନ୍ ଆସିଛୁଁ? ହେ। ମାମୁ ଗୋ, ଇ ମକର ଘରକେ ବି ନାଇଁ ଆସନ୍ ନା? ନା ଲୋ, ଇ ଦିନ ବେଲିଆ ନାଇଁ ଆସିକରି। ଏ ମା, ତମର ଲଟେରୀ ଫିଟିଛେ, ତମର ଲଟେରୀ ଫିଟିଛେ, ଆମେ କହି ଆଇଛୁଁ। କାଁ ଲଟେରୀ ଫିଟିଛେ? କାଁ ଲଟେରୀ ଫିଟିଛେ? ତମର ନିନିଟା ସେଟା। କାଣା ସେଟା ବେଲେ? ହୁଗନଲା। ଆର୍ ମୋରଟା ଯେ? ତମରଟା ଯେ ପ୍ରେସର କୁକୁର। ଆର୍ ତମରଟା ଯେ ବା ପ୍ରେସର କୁକୁର ବି ଥିସି କାଁ? ଆଚ୍ଛା। ଦେଖ ତ। ଆର୍ ତମରଟା କାଣା ଫୁଟିଛେ? ହଏ ଗୋ, ସେ ପ୍ରେସର କୁକର, ମୁଇଁ ପ୍ରେସର କୁକୁର ବୋଲସି ହେଟା। ହେ। ବେଲେ ହେତିଲା କହି। ହେ, ବେଲେ କାଁ ବୋଲୁଛ? ନା ଗୋ ମାମୁ, କହିଦେମା, କାଁ ବୋଲୁଛ? କହିଦେମା। ଓଏ। ହେନ୍ତା ହେଲେ କହି ଦଉଛେଁ। ବେଲେ କାଣା କହେବ ଯେ? ନା ହୋ ମକର। ମା, ଏତନା ମାରନ। ତୁମର ଆମର ଗୁଟେ ଗୁପତ କଥାଟେ ଅଛେ। ଏ ମା, କାଏଁ ଗୁପତ କଥା କହେବ ଯେ? କାହାକେ ନାଇଁ କହେବ କହେମି। ଦେଖୁଛ ଗୋ ମାମୁ, ଶାଶ ନନଦର ଘର ଗୁପତ କଥା ବେଲେ ତ ମତେ ଡର ଲାଗ୍ସି। ନାଇଁ ଡର, ନାଇଁ ଡର। ମା, ଆମର କିଛି ନାଇଁ ହେ। ଆମର ନିନି କେନ୍ତା କରସନ୍ ସନ୍ ନାଇଁ ପାଏ। କାଁ ହେଲା ଯେ? ହେନେ ପରେ ଚଲୁଥିଲା। ନା ଗୋ ମାମୁ, କହିଦେମା। ଦୁତିକା ବଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁଇଁ। ଗୁପତ କଥା ବେଲେ କଲେ କଲେ କହ ବସି କରି ହିଅ। ଏ ମାମୁ ତ ହିସଲା ସନା ଗୋ। ଏ ଇନେ ବସ। ଆଗୋ ଇଆଡ଼େ ନେ ଆବ। ଟିକା ବଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଲୁଛି ମନ ଯେ ସେ ତ ପୁରୁଷଙ୍କର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ନା ରେ ଭାଇ। ଏ, ଏ, ଭାଇ ଖାଇ କାଣା କେ ବୋଲସି ରେ? ଭାଇ ଖାଇ ନି ବୋଲସି, ସବୁ କାଣା ବୋଲସି? ହେ, ମୋର ଗୁଟେ ବୋଲି ଭାଇ। କେନ୍ତା? ନା ଗୋ ଭାଇ। ଏଟା? ହଏ, ଏଟା ମୋର ଭାଇ। ତୁମର ଭାଇ? ଆ ବା, ଭାଇ ଖାଇ ବେଲେ ବାଧି ଯାଉଛେ ବେଲେ କାଣା ସେ କହେସି? ମୋର ଗୁଟେ ବୋଲି ଭାଇ। ଗୁଟେ ଟା ଯେ କାଣା କହେମି? ଘାତା ଖାଇ ବୋଲମି କେ? ବେଲେ କେତେଟା ଘାତା ଖାଇବ? ହଏ। ବେଲେ ମାମୁ ଗୋ, ମା ଇଟା ସେ ଗୁପତ କଥା କହୁଛ। ମା ଏଡ଼େ ଏଡ଼େ କଥା କହେମୁ ଗୁପତ କଥା ବେଲ। ହଁ। କେନ୍ତା ଗୁପତ କଥା କହେସ? ମା କେନ୍ ସେ ନନ୍ଦ ନନ୍ଦନ କହି ପଠେଇଛନ୍ ଯେ ତାକର କଥା ମାନି କରି ଭାଇ ଖାଇ ଦେଖ ତ ଆଇଛନ୍। କାସୁଆ। ଆଗ ରାଧିକା ବଇଲେ କହୁଛୁ ମିଛ, ଆଗ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ଅଟେ ବାଲ କୁମରା। ଆଗ ନ ଜାଣି କହ୍ନେଇ କହିଥିବେ ପୁଣି ସଜନୀ ଲୋ ମକର। ତୋର ତ ମନେ ନାଇଁ କଲୁ ବିଚାରରେ ମକର। ସେ ବାବୁ ତ ମୋର୍ ଭଞ୍ଜା ଲାଗ୍ସ। ତୁମର ଭଞ୍ଜା ଲାଗ୍ସ? ମା, ସେ ଯେ ପିଲା ଛୁଆ ଅଛନ୍, ମାମୁଁ ଘର୍ ଲାଡ଼େ ଗଲେ କି ଗେଲେ କହେଲେ, ତାକର୍ କଥାକେ ମାନିକରି ତୁମେ ଆଇଛ। ତମକେ ସରମ ଲାଗବାର କଥା। ହେଟା କେଲେ ସରମ ଲାଗବା? ମାଇ ଆମର ଆଡ଼େ ମାଇ ଭଞ୍ଜା ନା। ଆମର ତ ମାଇ ଭଞ୍ଜା ଝକା ଝୋକ୍, ଝକା ଝୋକ୍ ନା ଗୋ ମାମୁଁ। ତୁମରଟା ଡବଲ ଚାଷ ହଉଥିବା, ଡବଲ ଚାଷ ହଉଛେ କି ନି? ହଏ, ଆମର ଡବଲ ଚାଷ। ସିଙ୍ଗଲ ଚାଷ କି ନି, ନାଇଁ ଚଲେ। ଆଖି ବରଗ ହେବା। ମାର୍ସାତ୍ ମାନେ କାଏଁ, ଜଗ ଆଜକାଲ ବୁଢ଼ାମାନେ ବେଶୀ ଲାଇନ୍ ମାରସନ୍, ମା ପିଲାମାନେ ଲାଇନ୍ ନାଇଁ ମାରବାର୍ ଲୋ। ବୟସରା ଛୁଆ ପିଲା ପାଲା ଆଙ୍ଗ ମରା ବଲ। ମାମୁଁ ଗୋ, ଆଗୋ ରାଧିକା ବୋଇଲେ କହୁଛୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। 2.5 ବରଷ ହେଇଛେ। 2.5 ବର୍ଷ ହେଇଛେ ବାବୁ। କେତେ ହେଲେ ନା, ନା ଗୋ ମାମୁଁ? 2.5 ବରଷ ପରେ। ଏଡ଼େଟେ ହେଲେ ନା। ଏଡ଼େଟେ ହେଲେ ନା। ପୁଟକି ହଉଛ। ପୁଟକି ହେଲେ ସବୁଦିନ ଏନ୍ତା ଥିବ। ଚିରି ହେଇଯାଉଛ। ତମେ କାଣା ଖାଉଛ ଯେ ଏନ୍ତା ହଉଛ? ସତା ବେଲେ କାଣା? ଦୁତି ବୁଢ଼ୀଟା ଖାସ ଯେ ଯାହା ଜଣା ପଡୁଛେ। ସମାହା। ଆଗୋ ରାଧିକା ବୋଇଲେ କହୁଛୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ତୋର କଥାକେ ମତେ ବିଶ୍ୱାସ ନାଇଁ, ସଭାରେ ବାଳକ ନନ୍ଦକ ନାଇଁ, କାହୁଁ ଜାଣିବେ ସୁରତି। ଆର୍ ଗୁରୁ ପରି ମତେ ବୁଝାଉଛୁ କେତେ ମକରଲ ଦୁତିକା। ମୋର ତ କୁପେ କମ୍ପୁ ଅଛି ଦେହରେ ଦୁତିକା। ଇ କଥା। କହ କହ ରେ। ଏ କହ କହ ରେ, ଆମର ଗେଲେଇ ବହୁ। ଆମର ଘରକେ କିଏ ଆସିଅଛେ? ସତେ ଗୋ ମାମୁଁ? ଆମର ଘରକେ କିଏ ଆସିଅଛେ? ଏ ଗାର୍ସା, ତତେ ବି। ଆଗୋ ବାଇରେ ଯା ବାଇରେ, କିଛି ବି ସୋର୍ ନାଇଁ ପାନ୍, ଖାଲି ଶୁଇବାରଟା ଖାଲି ସୋର୍ ପାଏସନ୍। ସତେ? ଏ କହେବୁ କିନି ବହୁ ଟୁରି, ନାଇଁ ହେଲେ ତ ଦେମି ସାରି, ଆର୍ ପଲାବୁ ତୋର ମା ଘରକେ। କାଁ ହେଲା ଯେ? କାଁ ହେଲା ଯେ? ବହୁ ଆସା ଲୋକ ସାଙ୍ଗେ କଥା ପଡ଼େ ହେଲେ କେନ୍ତା ଏନ୍ତା ଚଡ଼ବଡ଼ି ଯାଏସ? ଗୋଟେ ବୋଲେ ଦାଦା ଅଛେ, ଅଗଷ୍ଟ ଯାଇଛନ୍। ମତେ ବହୁକେ ଯୁଗବା ଲାଗି କହିଛନ୍। ହେତି ଲାଗି ତ ମାମୁଁ ତାକର ପରିବାରର କଥା କହିମି କେଁ? ତାକର ବାପା ତ ଭଏଁରାଟା। ତମେ ପାଡ଼ି ଦେଲେ ବି ଓ କରସନ୍। ସତେ। ତାକର ମା ତ କାଣିଟା। ଲାଇନ୍ ଖମାକେ ଯାଇକରି ଇଟା ମୋର୍ ଘରବାଲା ବୋଲବେ ଆର୍ କୁଟାଲି ଦେବେ। ସତେ। ହେଁ। ଆର୍ ମୁରୁଷ୍ ଗୁଟେ କଲି ତ ରଙ୍ଗ ହେଲେ ଭେବା ହେଲେ ଆର୍ ଅଗଷ୍ଟକେ ଯାଇକରି ବସାବା। ଏ, ହେ ରଙ୍ଗ ଭେବା ପୋଷି ଦଉଛେ, ଖାଉଛୁ। କିଛି ନାଇଁ ନା, ମାଇନସ୍ ପ୍ଲସ୍ କିଛି ନାଇଁ ବଲ। ନନ୍ଦ ଗୁଟେ କଲି ତ ବେରି ହେଲେ ଜଖେଇ ହେଲେ ଆର୍ ଇ ଅସୁର ଗୁଡ଼ାର ପିଲାମାନକେ ଢେଲ ପତର ମାରି ବୁଲୁଛ। ସତେ। ଏ କହେବୁ କିନି ବହୁ ଟୁରି, ନାଇଁ ହେଲେ ତୋର ଦେମି ସାରି, ପଲାବୁ ତୋର ମା ଘରକେ। କହ କହ ଲୋ। କହ କହ ଲୋ, ଆମର ଗେଲେଇ ବହୁ, ଆମର ଘରକେ କିଏ ଆସିଅଛେ? ଆମର ଘରକେ କିଏ ଆସିଅଛେ? କିଏ ନାଇଁ ଆସିଲା? ଆଜି ଲାଗି ମାମୁଁ, ଇ ଗୁଟେ କଥା ଲାଗି ମା ଘରେ ଖାଇ ଖାଇ ପୁରା ଦିନ ଯାଉଛେ। କେନ୍ସି ବର୍ ଘର ନାଇଁ ଜୁଟବା। ହେଁ? ଏ କିଏ ଆସିଛେ ଲୋ ସତ୍ କହ। କିଏ ଆସି, କିଏ ଆସି? କହ, କହ। କିଏ ଆସିଛେ ଲୋ ସତ୍ କହ, ତୁଇ ହେଉଅଛୁ ଗହ ଗହ। ସାଥୀ ମାଗି ରହ ମତେ, ତୁଇ ହେଉଅଛୁ ମହ ମହ। କିନି ବହୁ ଟୁରି, ନାଇଁ ହେଲେ ତୋ ଦେମି, ପଲାବୁ ତୋର ମା ଘରକେ। ନା ରେ ବାଇରି। ଏ ମାଇ, ମୁଇଁ ଯଦି ମୋର୍ ମା ବାପା ଘରକେ ପଲେଇ ଯିମି, ଚନ୍ଦ୍ରସେନା ବୁଢ଼ା ନେ ରହିବୁ। ଏ, ମୋର୍ ଦଦାରଟା ଖାଉଛୁ ଜିଉଛୁ ବୋଲି ହେତେ, ଏତେ ହାର ମାନେ ଘିନି ଦେଇଛେ, ଓଲେଇ କରି ୟାସ୍ କରୁଛୁ ନା ଗୋ ମାମୁଁ। ଆଗୋ, ମୁଇଁ ଯଦି ମୋର୍ ମା ବାପା ଘରକେ ପଲାବାଟା ପଲେଇ ଯିମି, ଚନ୍ଦ୍ରସେନା ବୁଢ଼ା ନେ ରହିବୁ କେଁ? ଏ ଆଜକାଲି ଚଲୁଛେ ଆଡଜଷ୍ଟ। ଏଟା ତୋର ଘଇତା ଏ। କାଁ ହେଲା ଯେ? ନା ଗୋ, ଆର୍ ତା ଦାଦା କାଜେ ରହେତା। ଏ, ଶୁନ ଲୋ, ଭାଇ ଥିଲେ ଭଲା ଆର୍ ଖେତ୍ ଥିଲେ ଖଲା ବଲସି। ହାନ୍ତା କାଁ ଦାଦା ରାତେ ପହରେ। ଆର୍ କହେବୁ କି ନି ବହୁ ଟୁରି, ନାଇଁ ହେଲେ ତତେ ମିଶାରି ବୋଲାବୁ ତୋର ମା ଘରକେ। ଏ କହ କହ ଲୋ ଆମର ଗେଲେଇ ବହୁ, ଆମର ଘରକେ କିଏ ଆସିଅଛେ, ଆମର ଘରକେ କିଏ ଆସିଅଛେ। ଏ, କିଛି ନି କହ। ସତେ କିଛି ନି କହେଲ? ତମ ଦାଦାକେ ନି କହେବ। ସତେ? ସେ ଛୁଆ ବେଲା ସାଙ୍ଗ ନାଇଁ କେଁ? ହଁ। ସେ ଗୋପପୁରର। ହଁ, ହଁ। ସେ ଦୂତୀ ମକର ଆଇଛନ୍। ଏ ମା, ସତେ ଲୋ? ଏ ବୁଧବର ମା। ଏ ମା, କେନେ ଅଛନ୍ ଲୋ? ମାଇଁ ତମକେ ଡରି କରି ହେ ଆମର ବାରିଆଡ଼େ ଲୁକି ନେଇଛନ୍। ସତେ? ହେଲେ ତୁମେ ମାଇଣ୍ଡ କର। ଏ ମା, ଆମର ଗୋଟେ ବାଲି କେଲା ଅଛେ, ଖାଇଦବା ନା। ଏ ବୁଆ, ବୋଲେ ତୋର ବାର ମେଲା ହେଇଯିବା ତାହେଲେ। ହଏ ଗୋ, ଆମର ଗୋଟେ ବାଲି କେଲା ପାଖି। ମକର ମାନେ ତ ଖାଇବେ। ସତେ? ଏ ବେଲେ ମାଇଣ୍ଡ କର ଯେ ଶୁନବେ। ଡାକମା। ନା ଲୋ ମକର। ନା ଲୋ ଗୋପପୁର ଦୂତୀ ମକର, ଏ ଆସ ଲୋ, ଆସ। ଏ ତମକେ ମୁଡ଼ିଆଟେ ମାରୁଛେଁ ଲୋ ମକର। ଭଲେ ଥ, ତଲେ ଥ, ନୂଆ ବନ୍ଦର କଇଁ। ଇ ବାବୁ ହେବା କି ନନୀ ହେବା, ଆମେ ଢୁଲିଆ କରବା ପାଇ। ଉଠ। ସତେ? ହେ। ତାକର ସଙ୍ଗେ ତମର ଏର୍ରା ମକର ବି ଆଇଛନ୍। ଏର୍ରାଟା ବି ଆଇଛନ୍। ଏର୍ରାଟା କେନା ଛିବ? ଏ, ମୁଇଁ ନୂଆ ବାଇ କେନ୍ତା ଲାଗ୍ସି? ଛିବ ନାଇଁ। କାଁ ହେଲା ନି ଲୋ? ଏର୍ରା ମକର ମାନକେ ଛିଲେ ଖସି ପାନ୍ ପିଆସନ୍, ତୁଲସୀ ପତରରେ ପବିତ୍ର କରସନ୍। ହେଲେ ଧୁଇଆରୁ ମାନ କରବ ଯା। ସତେ ଲୋ? ହଏ। ଜୁହାରଟା କରୁଛେଁ ଲୋ, ଏର୍ରା ମକର। ଏ ତୁମର ମକର ଲେଲା ହେଲେ ନ। ଜୁହାର କରୁଛ କେ? ଏ ମା, ଏନ୍ତାଟା? ଇଟା ତ ଆମର ମକର ଘର, ଦୂତୀ ମକର ଘର। ମା ଆଗଲି ଭଲ୍ ଥିଲେ, ଏବେ ଏନ୍ତା। ନା ଲୋ ମକର। ମା, ଇଟା ତମର ଘରଟା କାଏ? ଆମେ ନିନି ତ ନୂଆ ଲୋ, କିଛି ବି ନାଇଁ ଜାନବା। ଆଗୋ। ଏ ମକର ପୁଲିଆ କେ ନେଲା କେଁ? ପୁଲିଆ କେନେ ସେ ପୁଲିଆ ହେଇଯାଇଛେ। ଏ ମିଆ, ଏନ୍ତାଟା କହିଲେ ପୁଲିଆ କେ ଗଲା କେଁ ବୋଲୁଛି। ଏ ବେଲେ ଧୁରିଆରୁ ମାଇଣ୍ଡ କର, ଧୁରିଆରୁ ମାଇଣ୍ଡ କର। ମକର କେ ଦେଖ ଆର୍ ତାକର ବୁଢ଼ା କେ ଦେଖ, ହେଣ୍ଡସମ୍ ବୋଲ। ତୁମର ମାଇଝି ମକର। ଛି ରେ, ମାନ୍ତା ମକର ବୋଲ ଯାଉଥିଲେ ମୁଇଁ ଉଲଗି ନାଇଁ ହେଇଥି। ହଟା ମାମୁ ଘର ତମକେ ଲମ୍ବା ଚୁଡ଼ା ବଡ଼ଟେ ଦେଲେ। ସତେ। ଏ ଧାଙ୍ଗରୀ ଟୁକେଲ ମାନକେ ହେନ୍ତା ବଡ଼ ଦେସନ୍ କିନି। ସତେ ଲୋ। ବେଲେ ମକର ମନେ। ସତେ। ଏ ମକର ନେ ଭେଟ ଗାଁଠିଆ। ନା ଲୋ ମକର। ହଁ। ଏ ମା, ବିହା ହେଲା ଦିନ ଦେଖ ତ, ଆମେ ସୁଖୀ ଗଲୁ ଲୋ, ତମେ ମୁଠି ହେଇଛ। ମୁଠି ହେବେ ନି, ତାମାନେ ତ ସେଟା ଖାଉଛ, ତମେ ତ ସୁଖୀ ଖାଉଛ ଆର୍ ସୁଖୀ ଯାଉଛ। ସତେ। ଇ ବିବିରି ଦହି ଖାଉଛେ ଆର୍ ଦଲ ଦଲଉଛେ ନା। ମକର ଲୋ। ଏ ଖେଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ। ଓ ମାଇ ଗଡ୍, ଓ ମାଇ। ସଜନୀ ଲୋ, ଏ ସହିବନେ ହେଲା ଏଲୋ। ହେତେ ଲାଗିଛ ନାଗ ମାମୁ। ଟାଉନିଆ ଭାଷା କଲ ଯେ ଭୁଲି ଯାଏ। ହାଏ। ଇ ବିବିରି ଗଲିଆ ଭାଷା କରୁଛେ। ହାଏ। ଆରେ ଖେଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଖେଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ସହିବନେ ହେଲା। ଛୁଆ ବେଲେ କାଣି ପୁଚି ଖେଲର କଥା ମନୁ ନୁହେଁ ହୁଏ ଭୁଲି। ମକରା ଆହା ମୋର୍ ସାଙ୍ଗ ବୁଲି। ବାସି ପଖାଲ ବଡ଼ି ନେଇ ଦେଉଥିଲ, ଗଲେ ମୁଇଁ ହଲଧରୀ, ମୋର୍ ମକଲ ଦୁଇଲକେ ରାନ୍ଧି କରି। ବୁଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ବୁଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ମକର ସଜୀବନେ ହେଲା ଏଲ। ମକର ସଜୀବନେ ହେଲା ଏଲ। ନା ଲୋ ବହୁ। ଓ। ଏ ମକର ଘରେ କାଁ ହେଲା ଯାଇଛଁ ଲୋ? ଏ ମକର ଘରେ କାଁ ଆସିଛ? ହଏ। ସେ ଗୋପପୁରର କଲା କାନୁ ନାଇଁ କେ? ହଁ, ହଁ। ସେ ଆମର ଭଞ୍ଜାଲ ତମର ମାଉସୀ ପୁଅ। ସତେ? ପରେ କହି ପଠାଲେ, ଏ ଆମକେ ପରେ ନାଇଁ ଆସିଛ। ଏ ମା, ହେ ବାବୁ ତ ଛୁଆ ଅଛନ୍ ଲୋ। ଆର୍ ଛୁଆ ଅଛେ। ହଏ। ପିଲା ପରେ। ହଏ ଲୋ। ଶଳା ଅସୁର ମୁଡ଼ାର, ଶଳା ଅସୁର ମୁଡ଼ାର ଜଙ୍ଗଲ କିନ୍ଦରି ହଉଛେ ଆର୍। ଆରେ କେନ୍ତା ଗଲା ସପ୍ତାହରେ ଦେଖୁଥିଲି ଯେ ଏ ବାବୁ ଝାଡ଼ା ବସିଦେଲେ, ଦି ହାତର ମାର ଖେଲୁଥିଲେ। ହେ ଅସୁର ମୁଡ଼ା କେନ୍ ଅସୁର ବାଗିର ହେଇଛେ ବୋଲଛ? ଶଳା ବାଘ ଭାଲୁକେ ଡରବାର ନି, ପିଲା ଦବଡ଼ି ହଉଛେ ଆର୍ ଛୁଆ ଅଛେ। ହେଦିନେ କେନ୍ତା ଆମକେ ଡରି କରି ପଲାଲେ। ଖାଲି ଜଙ୍ଗଲକେ ଟିକେ ଡରସି ବଲ ତ ଗଛ। ଦେଖ ଆର୍ ବାଘ ଭାଲୁକେ ନାଇଁ ଡର, ଆର୍ ଜଙ୍ଗଲକେ ଡରୁଛ। ସତେ ନେଇ କରି ଯିମେ? ହଏ, ହଏ, ମତେ ନିଅ ବୋଲ। ନା ଲୋ। ହଁ। ଶୁନ ତ। ଏନ୍ତା କବାର୍ କରୁଛୁ, ତମକେ ଅଇନ୍ ଲାଗୁଛେ? ଦେଖ ନେଲା ବା। ସତେ? ହଏ। ଆଲୋ ଦୂତୀ ମକର, ମୋର୍ କଥା ଶୁଣ। ଆର୍ ମନକେ ନାଇଁ ଲାଗଲା ତୋର୍ ରେକର୍ଡ ଭାଷଣ। ବିଲକୁଲ ପସନ୍ଦ ନାଇଁ ଲାଗଲା ମତେ। ହଏ ଗୋ, ବାବୁ ଆସ ଲୋ, କେନ୍ତା କଥା କହିଲେ ଆମେ ନି ସହିବେ କେଁ? ଶୁଖି ଶୁଖା ଯାଇଛେ ଏତେ ଦିନ ହେଲା। ଆଲୋ ଦୂତୀ ମକର, ମୋର୍ କଥା ଶୁଣ। ଆର୍ ମନକେ ନି ଆସୁଛେ ତୋର୍ ରେକର୍ଡ ଭାଷଣ। ଆଲୋ ଦୂତୀ ମକର, ମୋର୍ କଥା ଶୁଣ। ମନକେ ନି ପାଇଲା ତୋର୍ ରେକର୍ଡ ଭାଷଣ। ଅଚିହ୍ନା ତୁଇ ଲୋ ଅଚିହ୍ନା ସେଇ, ପିରତି ଜାଲରେ କିମ୍ପା ଖାଟଇ। ଅଚିହ୍ନା ତୁଇ ଲୋ ଅଚିହ୍ନା ସେଇ, ପିରତି ଜାଲରେ କିମ୍ପା ଖାଟଇ। ତତେ ବୁଝାଇ ସମଝାଇ ତୋ ଘରକୁ ନେଇ। ଖାଇ ଖାଇ ଏନ୍ତା ଚଲନ ଅଇନ୍ ଲାଗୁଛେ? ଖରାପ କଥା ବା। ସେ କାହ୍ନାକୁ କହି, ସେ କାହ୍ନାକୁ କହି, ବିହା କରି ସେଟିଂ କରାଇ। ସେ କାହ୍ନାକୁ କହି, ସେ ଗେହ୍ଲାକୁ କହି, ବିହା କରି ଦେବି ସେଟିଂ କରାଇ। ମକର ଲୋ, ଏନ୍ତା ଚଲନ ଠିକ୍ ନୁହେଁ ଲୋ। ତମେ ଗୋଟେ ବିବୁ ଆସେ, ମୋର୍ ବହୁ ଗୋଟେ ବିବୁ ଆସେ। ଆମେ ନିଜେ ସୁନା ଅଭ୍ୟାସ ଠିକ୍ ନୁହେଁ ସେ। ମକରା ମକରା ହେଇଛୁ। ମୁଇଁ ତମର ସତ୍ ଘରକେ ଗେଲେ ଏନ୍ତା କହିଲେ ବଡ଼ ହେଇକରି ମରସନ୍। ନାଗ ମାମୁ, ମରୁ ପରେ ହେସନ୍। କିଛି ନାଇଁ ବୁଝା, ଦୁନିଆ ସେ ପର ଇ ଗାର୍ସା ଅଗଲା ପଲାଏ। ପରର ତୋରା ନାଇଁ ଖୁଚି ବୋଲେ ମତେ ଖୁଚି ହଉଛି। କାଁ ହେଲା ତ? ନାଇଁ ଲୋ ମକ୍ର। ହଁ। ମିଲେ ତମେ ନାଇଁ ଯାଅ? ନାଇଁ ଯାଅ। ମିଲେ ଫୁଲ ଫରସାତ ନାଇଁ କରି ଯିବ କେ? ହେ। ମାମୁ। ଚା ନାସ୍ତା ଖାଇ କରି ଯିବେ କେ? ହେଟା ଦେଲେ ଯେ କରି। ହେଟା ଖାଇଲେ ଯେ କରି ଯିବେ। ମିଲେ ନିଜେ ବାବୁ ଘରେ କହି ପଠେଇଛ? ହଏ, ସେ ବାବୁ କହି ପଠେଇଛନ୍, ତମକୁ କହିଥିଲେ ନେଇ ଆସିଛୁ। ସତେ ଲୋ? ହଏ। ନିନି ଲୋ? ହଏ ଲୋ। ତାକର ଛୁଆ ଯୁଡେ ଅଛନ୍। ମିଲେ ଖାନା ଦେଇକରି ପଠେଇଦେମା। ଦେଇକରି ପଠାମା ଲୋ, ମତେ ଜହ ଗୁଲଗୁଲା ଲାଗ୍ସି। କାଏ କଥା କହୁଛୁ ଦୂତୀ? ମା, ଇଟା ଭଲ୍ କଥା? ଇଟା ଭଲ୍ କଥା ନୁହେଁ। ତ ଦେହ ମଲମଲି ଯାସି। ହଏ। କାଏ କଥା କହୁଛୁ ଦୂତୀ? ଲାଜ ନାଇଁ ଲାଗେ ତତେ ରେ, ଲାଜ ନାଇଁ ଲାଗେ ତତେ ଗା। କଲା କାନୁ ମାଇ ତ ବସର ମତେ। ମାଇ ତ ବଲବେ, କାଣା ବଲବେ? ମାଇ ବସର, ମାଇ ବସର। ମାଇ ବଲବେ। ଆର୍ କଲା କାନୁ ମାଉସୀ ବସନ୍ ତାକେ। ମତେ ତ ମାଇ ବସସ। ଆମର୍ ନିନିକେ ମାଉସୀ। ଆର୍ କେନ୍ତା ସେ ଚଲବା ଗା? ଏକ ତ ମାଝି, ଦି ତ ମାଝି, ମାଝି ମରି ଯାଉଛି। କାଏ କଥା କହୁଛୁ ଦୂତୀ? କାଏ କଥା କହୁଛୁ ଦୂତୀ? ଲାଜ ନାଇଁ ଲାଗେ ତୋତେ ରେ, ତୋତେ ଗା। ହେ ନନ୍ଦର ପୁଅ ମାଇ ତ ବସନ୍ ମତେ, ସୁରୁପିଲା ମାଉସୀ ବସନ୍ ତାକେ। ଇ ଗାର୍ସା ଖୋଲି ଦଉଛେ ନା, ଯେନ୍ତା ହଉଛେ, ଟିଂ ଟିଂ ହଉଛେ। କେ କରବ, ସନାଇ ପକ। ଅଟା ସଟା କଥା କହି ଆର୍ ଭୁଲ ନେମି ଭାବିଛୁ। ଧନ୍ଦର ଟଙ୍କା ସୁନା ହେ ଚିନ୍ତାରେ ପଡ଼ିଛୁ। ଅଟା ସଟା କଥା କହି ଭୁଲ ନେମି ଭାବିଛୁ। ଧନ୍ଦର ଟଙ୍କା ସୁନା ହେ ଚିନ୍ତାରେ ପଡ଼ିଛୁ। ବାବା ଉଟୁରି ରାଣୀ ଝିରେ, ବାବା ଉଟୁରି ରାଣୀ ଝିରେ, ରସିକ ଲେଖିଛେ ଗୀତେ ରେ, ଗୀତେ ଗା। ଆର୍ କଲା କାନୁ ମାଇ ତ ବସର।